Hello everyone, welcome back to the channel. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଠିକ୍ ଠାକ୍ ଥିବେ। ତ ଇଟା ମୁଇଁ ଅଛେଁ ବାଏର୍ ଆଡ଼େ, ଆମର୍ ବାରି ଆଡ଼େ। ତ ଭାବଲି ଗୁଟେ ଭ୍ଲଗ୍‌ଟେ ବନାବି। ଆଉ ଆକ୍ଚୁଆଲିରେ ଘରୁ ବାହାରିକିରି ଆସିଛେଁ କି ଭିଡ଼ିଓ ଗୁଟେ ବନାବି, ଭ୍ଲଗ୍‌ଟେ ବନେଇକିରି ଆସବି କହିକିରି। ଲେକିନ୍ ଇନେ ଆସଲା ପରେ ଭାବୁଛେଁ ମୁଇଁ କେନୁ ଷ୍ଟାର୍ଟ କରବି ଆଉ କଣ୍ଟେଣ୍ଟ କେନୁ ଷ୍ଟାର୍ଟ କରବି ଭାବୁଛେଁ ମୁଇଁ। ତ ଚଲ ଦେଖମା ଆଜ୍ ବାଏର୍ ଆଡ଼େ କାଣା କାଣା ଅଛେ ଆମର୍, ହେଲା, କାଁ କାଁ ଗଛ୍ ଅଛେ, କେନ୍ତା ମାନେ ଚାଷ୍ ବାସ୍ କେତେ ଦୂର୍ ହେଲାନ ସବୁ ଦେଖମା ଚଲ। ଘରେ ସେନୁ ଆସିଛେଁ ମୁଇଁ ଏନ୍ତା ହେଲା, ହେ ଗଲି ଆଡ଼ୁ, ମାନେ ଗଲି ଆଡ଼ୁ କହେସି, ହେ ଖେତ୍ର ଏଟା ସାଇଡ୍ ଆଡ଼େ ଏନ୍ତା ରାସ୍ତା ଅଛେ, ହେନ୍ତା କରିକିରି ମୁଇଁ ଇଟା ଆସିଛେଁ ଆଉ ଇନେ ଖାଡ଼ା ହେଇଛେଁ। ତ ବର୍ଷା ମାନେ ପୁରା ଏତ୍କି କମ୍ ହଉଛେ କି ନି, ମାନେ ବର୍ଷା ହିଁ ନି ହେବାର୍। ଲେକିନ୍ ହେ ଆଡ଼େ ଦେଖ ଗୁଟେ, ରହ ଟିକେ ଦେଖଉଛେଁ ମୁଇଁ ତମକେ। ହଁ ଦେଖ, ହେନେ ଖାଲି ମାନେ ହେଇନେ ହିଁ ଏନ୍ତେ ଗୁଟେ ଖେତ୍ ହିଁ ଖାଲି ମାନେ ଦେଖ ଚାଷ୍ କରୁଛନ୍, ପଲ୍ହା ଜଗଉଛନ୍ କହ। ଚାଷ୍ ତ ସବୁଆଡ଼େ କଲା ହେଇଛେ। ଇଟା ନି ଦେଖୁଛ, ଇଟା ମାନେ ଇ ଖେତ୍ ମାନେ ବି ଇଟା ପଲ୍ହା ପକାଲା ହେଇଛେ ସବୁ। ଏଥି ମାନେ ହେଟା ହେଥି ଜଗାବେ, ହେଥି କାଦୋ କରଲା ହେଇଛେ, ଇଟା ବି କାଦୋ କରଲା ହେଇଛେ। ଆଉ ହେଟା କିଛି ନି, ହେଟା ହେନ୍ତା ପଡ଼ିଛେ, ପଡ଼ିଆ ପଡ଼ିଛେ, ସେଟା ପୁରା ଶୁଖା ଏ ସେ ଖେତ୍‌ଟା। ଆଉ ଇ ଖେତେ ଇଟା ବି ଆମର୍ ଖେତେ, ଇଟା ବି ମାନେ କିଛି କରା ନି ହେଇ। ଆଉ ଇଟା ବି ହେନ୍ତା ପଡ଼ିଛେ ଦେଖ। ତାର୍ ବାଦେ ଏଇଟା ଗୁଟେ ମୁନଗା ଗଛ୍ ଅଛେ ଇନେ, ଆମର୍ ଖେତ୍ର ମଝି ଥି କେ ଇଟା ମୁନଗା ଗଛ୍ ଗୁଟେ ହେଲା। ମାନେ ଜନା ନି ପଡ଼ବାର୍ ବୋଧେ, ମୁଇଁ ତମକେ ପତର୍ ଦେଖଉଛେଁ ହେଲା। ଏ ଦେଖ, ଇ ପତର୍ ଦେଖିକିରି ତ ଜାନିଥିବ ଏଟା ମୁନଗା ପତର୍ ଏ। ଆଉ ମୁନଗା ଶାଗ୍ କାକେ କାକେ ଭଲ୍ ଲାଗ୍ସି କମେଣ୍ଟରେ ବତାବ ହେଲା। ଆଉ ଚାଷ୍ ବାସ୍ କେନ୍ତା ହଉଛେ ତମର୍ ଦି, ପାଏନ୍ ପୁନି ବର୍ଷୁଛେ ହେଟା ହେଲେ ବତାବ ଏକା କମେଣ୍ଟରେ। ଆଉ ଇଟା ଦେଖି ପାରୁଥିବ, ଇଟା ମାନେ କାଣା କାଣା ମୋର୍ ବାପା ମାନେ ଇ ପାରିକା ଇଟା ଜଗାଲା ହେଇଛେ, ବାକି ମୁଇଁ ଜାନି ନି ପାରବାର୍ କାଣା ଜଗେଇଛେ ଯେ। ଖାଲି ମିର୍ଚା ମାନେ ଆଉ ହେଟା କୋକୋର୍ଲୁ ଏ, ପାଖ୍‌କେ ଯାଇକିରି ଦେଖଉଛେଁ ମୁଇଁ ତମକେ। ହେଟା କୋକୋର୍ଲୁ ଗଛ୍ ଆଉ ଇଟା ମିର୍ଚା ଗଛ୍, ଯେନ୍ଟା କି ମାନେ ଆଦେ ଛୋଟ୍ ଛୋଟ୍ ହେଇଛେ ଆଦେ ମିର୍ଚା ଗଛ୍, ଦେଖ ପୁରା ଛୋଟ୍ ଛୋଟ୍‌ଟା। ଆଦେ ଗୁଟେ, ଆଦେ ଗୁଟେ। ଇଥିର୍ ଫୁଲ୍ ମାନେ ଇଥିର୍ ଫୁଲ୍ ସେ କାର୍ତ୍ତିକ ପୂର୍ଣ୍ଣିମା ଥି ଯେନ୍ ଆମେ ଚକନି ବନାସୁଁ ନା, ମାନେ ଇ ଡଙ୍ଗା ଏସି କାର୍ତ୍ତିକ ପୂର୍ଣ୍ଣିମା ଥି ଉହ୍ଲାବାର୍ ଲାଗି ଡଙ୍ଗା, ମାନେ ବହୁତ ଭେରାଇଟିର ଶୋଲ୍ ଥି ବନେଇଥିସନ୍ ଯେନ୍ତା। ବାକି ଆମେ ଗାଁର ଲୋକ୍, ଆମେ କେନ୍ତା ବନାସୁଁ ଜାନିଛ? ବନାସୁଁ, ଆଉ ଚୁକନିର ସାଇଡ୍ ସାଇଡ୍ ଆଡ଼େ ଇଥି ଫୁଲ୍ ଫୁଟସି ଯେନ୍, ହେଇ ଫୁଲ୍ ମାନେ ଦେଇଦେସୁଁ, ସାଇଡ୍ ସାଇଡ୍ ଆଡ଼େ ଏନ୍ତା ସଜେଇ ଦେସୁଁ, ପୁରା ବହୁତ ସୁନ୍ଦର ଦିଶସି। ଆଉ ରହ ଦେଖ, ଏଥର କାର୍ତ୍ତିକ ପୂର୍ଣ୍ଣିମା ଥି ମାନେ ଦେଖାବି ତମକେ କି କେତେ ସୁନ୍ଦର ଲାଗ୍ସି। ଆର୍ ଯେନ୍ ଶୋଲ୍‌ର ଯେନ୍ ଘିନିକିରି ଉହ୍ଲାସନ୍ ନା ନଦୀ ଏଗୁଡ଼ା ଥିକେ, ମାନେ ହେତ୍କି, ମାନେ ହେତାରନୁ ବହୁତ ସୁନ୍ଦର ଦିଶସି ପୁରା, ଆମେ ବନ୍ଧେ ଯେନ୍ ଉହ୍ଲାସୁଁ। ଆଉ ଇଟା ମିଲିଛେ, ତ ସେ ଗଛ୍‌କେ ଆନିକିରି ଇଟା ମୋର୍ ମା ଗୁଟେ ଗୁଟେ ଜଗେଇଛେ, ଇଟା ଇ ଗଛ୍ ଗୁଟେ। ଆଉ ହେଟା ନା ମାନେ ଆମର୍ ନୂଆ ଘର୍ ଯେନେ ବନେଇଛୁଁ କିନି, ହେନେକା ମାନେ ମନ୍ଦାର ଗଛ୍ ଥିଲା ହେଲା, ତ ବହୁତ ପୁରା ମନ୍ଦାର ଗଛ୍ ଅଛେ ହେନେ, ବେଲେ ସେନୁକା ଇଟା ଗୁଟେ ଡାହି ଇଟା ଛିଡ଼େଇକିରି ବାପା ଆନିଛେ କାଟିକରି, ଆଉ ଇନେ ଜଗେଇଛେ ତାପନେ। ଆଉ ଇନେ ଗୁଟେ ଦେଖ, ଇଟା ସାବୁନ୍ ଗଛ୍, ଇଟା ସାବୁନ୍ ଗଛ୍, ଇଟା ଗୁଟେ ଗଛ୍ ଆନିଥିଲା ମୋର୍ ମା। ଆଉ ହେଟା ଅଁଲା ଗଛ୍। ଆଉ ଇନେ ଯେନ୍ ମାନେ ଗଛ୍ କଟା ହେଇଛେ, ଇଟା ଇନେ ଯେନ୍ ଗଛ୍ କଟା ହେଇଛେ, ଇ ଗଛ୍‌ଟା କିନି ମାନେ ବହୁତ ପୁରା ବହୁତ ଲମ୍ବା ଗଛ୍ ଥିଲା ହେଲା, ବହୁତ ପୁରା ବଡ଼୍ ଗଛ୍ ଥିଲା, ଏଟା କାଟିକରି ଇଏ କରିଦେଲେ। ଆଉ ଇନେକା ସୋଲାର୍, ଇନେ ଯେନ୍ ସୋଲାର୍ ଅଛେ, ଇନେ ପୁରା ଏନ୍ତା ଗଧାନ୍‌ଟେ ଗାଧଉଥିଲୁ ଆମେ ଖରା ମାସେ ଯେ ନି କହନ। ପୁରା ଯେତ୍କି ଖରା ଟି ଟି କରୁଥିଲା ନା, ହେତ୍କି ବଢ଼ିଆ ଲାଗୁଥିଲା ଗାଧବାର୍ ଲାଗି ଇନେ। ବାକି ଏଖେନ୍ ଦେ ପାଇପ୍ ଲଗା ହେଇଛେ ଘର୍ ଆଡ଼େ ଯିସି ପାଏନ୍, ଏଖେନ୍ ହେନେ ଗଧା ବୁଡ଼ା ନି କରବାର୍। ତ ହେଟା ହଉଛେ ପନସ୍ ଗଛ୍ ଗୁଟେ ଦେଖ, ଆଉ ସାବୁନ୍ ଗଛ୍ ତ ହାଦେ ବଡ଼ଟା ବି ଏ। ଆଉ ତାରପରେ ଇଟା ତ କର୍ଲା ପତର୍ ଏ, ଜାନିଥିବ, କର୍ଲା ପତର୍ ଏ ଇଟା। ଆଉ ଇ ଯେନ୍ ଫୁଲ୍, ଇ ଚପାକଡ଼ି ଫୁଲ୍ ଯେନ୍ ଅଛେ, ତମେ କାଁ କହେସ ଯେ ବତାବ ହେଲା। ଆମେ ତ ଚମ୍ପାକଡ଼ି ଫୁଲ୍ କହେସୁଁ ଇଟାକେ। ଆଉ ସୋମବାର ଦିନେ ଇଥିର୍ ଫୁଲ୍ କିନି ତୁଲବାର୍ ଲାଗି ବହୁତ ବଢ଼ିଆ ଲାଗ୍ସି ୟାର୍, ମାନେ ଏତେ ସୁନ୍ଦର ଫୁଟିସି ନା। ଆଉ ଡାହି ମନକେ ଦେଖ, ମାନେ ଫୁଲ୍ ତୁଲିଛନ୍ ଯେ ଡାହି ମନକେ ମାନେ ଛିଡ଼େଇ ଦେଇଛନ୍। ତମେ ତ ଭଗବାନ ନିକେ ଫୁଲ୍ ନେବ, ଫୁଲ୍ ଯେନ୍ଟା ମାନେ ହେଇଯାଇଥିବା ତୁଲିକିରି ନେବ, ଫିର୍ ଫୁଲ୍ ପୁରା ଡାହି ବି ଝଡ଼େଇକିରି ନେଇଯିସନ୍ ଯେ ହେଟା କାଣା, ମାନେ ପହେଲାନୁ ତ ପାପ୍ କରିଦେଲେନ ତୁଲବାର୍ ଥିକେ। ତ ଇଟା ଦେଇନେ ଏତ୍କି ଯେନ୍ ଧାନ୍ ଇଟା, ମାନେ ଇଟା ବୁନ୍ଲା ଧାନ୍ ଏ, ଇଟାକେ ମାନେ ଟିକେ ହେବା କିନି, ଆଉ ତାକେ ମାନେ ସବୁ ଇଟା କାଣା ଉସ୍କାବେ କି କାଣା, ମୁଇଁ କାଣା କହେବି, ମାନେ ପହ୍ଲା ମାରୁଛନ୍ କହେସନ୍ ହେଟାକେ। ତ ଇଟା ନେଇକିରି ମାନେ ଯେନ୍ ଖେତ୍ ମାନେ ଯେନ୍ ମାନେ କାଦୋ କରାହେଇଛେ ହେଥିକେ ଜଗାବେ। ତ ଇଟା ଗୁଟେ ମାନେ ଇଟା ଇଏ ଲେଖେ ମାନେ କୁଆଁଟେ। ତ ଇଥି ପାଏନ୍ ଭରିଛେ, ଇଟା ବର୍ଷାର ପାଏନ୍ ହିଁ ଭରିଛେ ହେଲା। ଆଉ ଇ ଯେନ୍ ଦେଖ ଇ ଶାଗ୍ ମାନେ ଇଟା କଲମି ଶାଗ୍ କହେସନ୍। ତ ଇ ଶାଗ୍ କିନି ପୁରା ବହୁତ ମାନେ ଟେଷ୍ଟ ଲାଗ୍ସି। ଆଉ ହେତ୍କି ତ ନିଆ ହୁଏ, ମାନେ ଏନ୍ତା ଇ ପାଏର୍ ପାଏର୍ ଗୁରାକେ ହେସି କିନି, ହେତେବେଲେ ଆମେ ତୁଲସୁଁ, ଖାଏସୁଁ, ବହୁତ ବଢ଼ିଆ ଲାଗ୍ସି। ଆଉ ଇନେ କାହିଁ ଯେତେ ମାନେ ପହ୍ଲା ମାରସୁଁ, ଇନେ ପହ୍ଲା ଗୁରାକେ ଧୁଇସୁଁ, ଯାହା ବି ଇନେ ଆମର୍ ଟୋଟାଲ୍ ମାନେ ଇଗୁରା ଯାହା ଖେତ୍ ଗୁରା ଅଛି, ଇନି ପୁରା ସଭେ ମାନେ ଇନେ ପହ୍ଲା ବି ଧୁଇ ପକାସନ୍ ଆଉ ସବୁ ଜଗାସନ୍। ଆଉ ହେଟା ଗୁଟେ ମୋର୍ ଦଦା ବୁଢ଼ା ହେଟା କଦେଲ୍ ଗଛ୍ ଗୁଟେ ଜଗେଇଛେ, ହେଇଥିର୍ କଦେଲ୍ ଆମେ ଖାଏସୁଁ, ନିହା ପାଚେ ଯେନ୍ଟା କି କଞ୍ଚା ଗୁରା ଅଛେ। ଆଉ ହେଇ ପାଖେ ନ ହେନେ ତୁତ୍ ଗଛ୍ ଗୁଟେ ଅଛେ। ଆଉ ଏଟା କାଣା ଯେ ତ କିଏ ଜାନିଛେ, ଏଟା ବାକି ଜଗାଲା ହେଇଛେ, ଜଗାଲା ତ ନି ହେଇଗରା। ଆଉ ଏଟା ବି ମୁନଗା ଗଛ୍ ଗୁଟେ ଏ ଏଟା। ଏଟା ଲିମ୍ ଗଛଟେ। ଇଟା କେନ୍ ଗଛ୍ ଏ ଗା, ଇଟା କେନ୍ ଗଛ୍ ଏ କିଏ ଜାନିଛେ। ବାକି କାଣା କି ତେଜ୍ ପତର୍ ଗଛ୍ ଲେଖେ ତ ଦିଶୁଛେ, କହ କାଏଁ ଗଛ୍ ଏ ଯେ। ଆଉ ଏଟା ଆମ୍ ଗଛ୍ ଏ। ଇଥିରେ ଆମ୍ ଏଥର ଖାଇଥିଲୁ ଆମେ। ମନ୍ଦାର ଫୁଲ୍, ମାନେ ମନ୍ଦାର ଗଛ୍ ହେନୁ ଆନିଥିଲା ସେ ଘରନୁ, ଇଗରାତି ବି ଜଗେଇଛେ। ଏଇଟା ଦେଖ, ଇନେ ଗୁଟେ ଜଗେଇଛେ। ଆଉ ଏଇଟା ନା ମାନେ ମାଖନ୍ ପତର୍, ଏଇଟା ମାଖନ୍ ପତର୍ ଏ, ଜାନିଛ ତ, ମାଖନ୍ ପତର୍ ଆଉ କରଡି ଶାଗ୍ କେନ୍ତା ଲାଗ୍ସି ବତାଅ। ଆଉ ଏଇଟା ସେ ସାରୁ ଗଛ୍ ଏଇଟା। ଆଉ ଇଟା କହେସନ୍ ସେମି ଗଛ୍। ଇଟା କହେସନ୍ ସେମି। ସେମି ହେଥି ଫେର୍ ହେ ଟମାଟର୍ ଗଛ୍ ବି ମିକ୍ସ ହେଇଯାଇଛେ। ଆଉ କାଣା ଗା? ହଁ, ଆଉ ମାଖନ୍ ପତର୍ ଆଉ କୋକର୍ଲୋ ଗଛ୍ ବି ଏଥି ମିକ୍ସ ପୁରା ଭରି ଯାଇଛେ। ଆଉ ଏଟା ଆମର୍ ଗଛ୍, ମାନେ ଇ ଗଛ୍ଟା, ଇ ବଡ଼୍ ଟଗର୍ ଗଛ୍, ଏଟା ବଡ଼୍ ଟଗର୍ ଗଛ୍। ଆମର୍ ଯେନ୍ ମାନେ ଦୁଆରେ ଥିଲା, ହେ ଦୁଆରୁ ଆନିକିରି ମୋର୍ ମା ହେନେ ଜଗେଇଛେ ଏଟା। ତ ଏଟା ଥିଲା ମାନେ ଆମର୍ ବାଏର୍ର ଭ୍ରମଣ ହେଲା। ଆଉ ଏତ୍କି କରୁଛେଁ ବେଲେ ଜଣେ ମତେ କେତେ ପ୍ୟାର୍ ସେ ଦେଖୁଛନ୍। ଦେଖ ହେଲା। ଦେଖି ପାରୁଥିବ। ସେନେ ମାନେ ଇ ଗାଏଟା ଏତ୍କି ଶାନ୍ତ ଶିଷ୍ଟ ଏ ଯେ କିନି, ମାନେ ମାନିକ୍ ପଡ଼ବା ତାକେ ପୁରା, ବୁଝଲ କିନି? ପୁରା ବହୁତ ଶାନ୍ତ ଶିଷ୍ଟ ଗାଏ। ମାନେ ଦେଖବ ଚୋରେଇ ଯିସନ୍ ଯେ ବି ପୁରା କୁଦେଇ ନେଇ ଯାଉଥିସନ୍, ପୁରା କେତେ କୁଦି ଦଉଥିସନ୍ ଇଦି ସେଦି। ଆଦେ ହେଟା ମାନେ ରାସ୍ତା ଏ हमर। ହେଟା ଦେଖ ଟ୍ରକ୍ ମାନେ ଯାଉଥିସି, ଟ୍ରକ୍ ଏରିଆ ଏ ୟାର୍, କାଏଁ କର୍ମା କହ, ପୁରା କୁଇଲା ଏ हमर ଦି। ଲେକିନ୍ ମାନେ ହେ ରାସ୍ତା ନୁ ଇଦି ଯେନ୍ ଅଛୁ ନା, ଏଥିର୍ଲାଗି ଆମେ ମାନେ ଶାନ୍ତି ଥି ଅଛୁ। ହେ ରାସ୍ତା ପାଖେ ଘର୍ ଦୁଆର୍ ଥିଲେ ତ କେନ୍ ସେ ପୁରା ଘର୍ ଦୁଆର୍ ସବୁ କୁଇଲା ହେଇଯାଇଥିତା ଆମର୍। ତ ଇଟା ଥିଲା ଆମର୍ ବାରି ଭ୍ରମଣର ଭିଡିଓ ଗୁଟେ ହେଲା। ଆଉ କାଣା ଦେଖାବି? ଆଉ ତ ଆଉ କିଛି ନିନ, ଖେତ୍ ମାନେ ସବୁ। ଆଉ ହେନ୍ତା ହିଁ ମାନେ କାହିଁ ବୁଲି ନି ଯାଏ, ଆଉ ଘରେ ହିଁ ଥିଲି ତ ଯିସି ବାରିଆଡ଼େ ବୁଲିଆ ବି ଭାବସିଲି, ଆଉ ସାଙ୍ଗ ତ ନିନ ହେନ୍ତା। ହେଥିଲାଗି ବାଏର୍ ଆଡ଼େ ପଲେଇ ଆସି, ନାଇଁ ହେଲେ ପ୍ରାୟ ଟାଇମ୍ ମୁଇଁ ଘରେ ଥିସି। ଆଉ କାଣା ଦେଖାବି ତମକେ? ଆଉ ଆମର୍ ବାରି ଆଡ଼େ କିନି ହେ ବହୁତ ବଡ଼୍ ରନା ସାପ୍ ଗୁଟେ ଅଛେ। ହେଥିଲାଗି ଆମେ ପ୍ରାୟ ମାନେ ବାଏର୍ ଆଡ଼େ ଟିକେ ହେତ୍କି ମାନେ ଏନ୍ତା ଇଏ ଥି ମାନେ ବୁଲାବୁଲି ନି କରବାର୍ କଥା। ତ ଟିକେ ଇ ଜାଗାକେ ଆଏସି କି ମତେ ଟିକେ ଡର୍ ଲାଗ୍ସି। ଏଟା ଲେମ୍ବୁ ଗଛ, ଲେମ୍ବୁ ମାନେ ବି ଫଲିଛେ ଦେଖ। ଆଦେ ଗୁଟେ ମାନେ ବହୁତ ଫଲିଛେ, ଇଆଡ଼େ ବଡ଼୍ ବଡ଼୍ଟା ଅଛେ, ବାକି ଇଦି ଇଏ ଟିକେ ଅଛେ। ଆଉ ଗୁଟେ କଥା, ମାନେ ମୋର୍ 444ଟା ସବସ୍କ୍ରାଇବର ହେଇଛନ୍, ତ ତମର୍ ମାନକର୍ ସପୋର୍ଟ ଲାଗି ହିଁ ସବୁ ହେଇପାରସି, ଆଉ ତମେ ମାନେ ହେତ୍କି ପ୍ୟାର ଦଉଛ, ହେଟା ବହୁତ ବଡ଼ କଥା ମୋର୍ ଲାଗି। ତ ହେନ୍ତା ହିଁ ସପୋର୍ଟ କରୁଥିବ ୟାର, ଆଉ ମାନେ ଦିଲ୍ ସେ ପୁରା thank you ସମସ୍ତଙ୍କେ। ତ ଏତ୍କିରେ ହିଁ ମୋର୍ ଭିଡ଼ିଓ ଏଣ୍ଡ କରୁଛେଁ। ଆଉ ଭ୍ଲଗ୍ଟା କେନ୍ତା ଲାଗଲା ଜରୁର ବତାବ, ଆଉ ଲାଇକ୍ କରବ, କମେଣ୍ଟରେ ବତାବ, ଆଉ ସେୟାର କରବାର୍ ଲାଗି ନି ଭୁଲବ। ଆଉ ପହଲା ଥର ଯଦି ମୋର୍ ଭିଡ଼ିଓ ଦେଖୁଛ ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରି ପକାବ, ଏନ୍ତା ମାନେ ଛୋଟ ଛୋଟ ଭିଡ଼ିଓ ଦେଖବାର୍ ଲାଗି। ତ thank you for watching.